ସଜା ଭିଡିଓ କେନ୍ତା ହେଲା, ଚାଲ ଆଗକେ ଦେଖମା। ଦେଖ, ମୁନଗା ଶାଗ୍ ବାଛିଛେଁ ମୁଇଁ। ମୁନଗା ଶାଗ୍ ଖାଇଲେ ବହୁତ ଭିଟାମିନ୍ ଗଲେ ଏ। ଦେଖ, ଖାଇବାର୍ କଥା ଏନ୍ତା 4-8 ଦିନେ ତ ଡେଲି ଯାହାର ଘରନୁ ମିଲୁଛେ, ଡେଲି ଫିର୍ ଖାଇବାର୍ କଥା। ଦେଖ, ହାଏ କରିଦଉଛେଁ। ଦେଖ, ମୁନଗା ଶାଗ୍। ନୂଆ ଅଛ ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବ, ଆମକୁ ସପୋର୍ଟ କରବ। ତୁମର ମାନଙ୍କର ସପୋର୍ଟ ଆମକୁ ଦରକାର ଏ। ଆଉ ଭିଟାମିନ୍ ବାଲା ଶାଗ୍ ଏ। ଦେଖ, ଶାଗ୍ ଖାଇଲେ ଭିଟାମିନ୍ ଏ, ମୁନଗା ଶାଗ୍ ସେଟା ଫିର୍। ମୁନଗା ଶାଗ୍ ମୋର୍ ଫେଭରେଟ୍ ଏ। ଆମର୍ ପାସେ ନ ଅଛେ କିନି ଗଛ୍, ମନ୍ କଲେ ତୁଲସୁଁ, ଖାଏସୁଁ। ଦେଖ, ଚଉକି ଥି, ତନବୀର ଚଉକି ଥି ରଖିଦେଇଛେ ଶାଗ୍। ଅଧା ବାଛିଲି। ତମର ମାନଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦ ହେଲେ ଆଗକେ ବଢ଼ମୁ କାଏ ବୋଲିକରି ଇଟା ଭିଡିଓ, ଯେନ୍ ଭିଡିଓ ହେଲେ ଯେବେ ବି ହଉ ଅପଲୋଡ କରବାର୍ କେ ସବୁଦିନ ଚାହୁଁଛୁଁ। ଆଉ ଏନ୍ତା ତୁମର ଆଶୀର୍ବାଦ ଦଉଥ, ତୁମର ମାନଙ୍କର ସପୋର୍ଟ ଆମକୁ କରୁଥ ତୁମେ ମାନେ। ଦେଖ, ମୁନଗା ଶାଗ୍ କେନ୍ତା ବାଛୁଛେଁ। ସଜା ଭିଡିଓ ଆଜିର କେନ୍ତା ହେଇଛେ, ଚାଲ ମୁଲୁ ଲାଷ୍ଟ ଯାକେ ଦେଖବ ବୋଲେ ଜାନି ପାରବ। ଚାରିଟା ପାତଲଘଣ୍ଟା। ଦେଖ, ଦେଖ, କେତେ କଞ୍ଜୁସ୍ ଲେଖେ ପ୍ରୀତିର ବାପା ଯେ କିନି। ରେଟ୍ ହେଇଛେ, ଟମାଟର ରେଟ୍ ହେଲାନ, ପାତଲଘଣ୍ଟାର ରେଟ୍ ବଢ଼ଲାନ, ଆଉ ତୁମେ ଚାରିଟା ଲଗାବ ବୋଲୁଛ। ହେନ୍ତା ମତେ ଗାଲି କରୁଛନ୍ ଆଉ ନେଇଯାଉଛନ୍ ଯୁଡ଼େକି। ଦେଖ, ମୁଇଁ ଛଡ଼େଇ କରି ଆନି ପକାଲିନ, ଚାରିଟା ହିଁ ଲଗାମି ମୁଇଁ। ମୁଇଁ ଚାରିଟା ନାଇଁ ଲଗାଲେ ନାଇଁ ରାନ୍ଧେ କହୁଛେ, ଦୁଇଟା ଲଗ କହୁଛନ୍ ପ୍ରୀତିର ବାପା। ନାଇଁ, ହେଥିର୍ ସଜା ନିହାତି ମିଲବା ତମକୁ। ଏଟା ମୋର୍ ବହେନ୍ ଗୁଟେ ଦେଖ, ହଷ୍ଟେଲ ଯାଇଥିଲା, ହଷ୍ଟେଲରୁ ନୂଆଖାଇ ଥି ଆଇଥିଲା ଯେ, ନୁହେଁ ଯାଏ, ଭଲ୍ ନାଇଁ ଲାଗଲା ଯେ, ଯିବା, କାଲ୍ ଖୁଲା କେ ଭାଲ୍ ଯିବା। ଆଉ କାଣା, ଏଇଟା ଟମାଟରର ସଜା ନିହାତି ମିଲବା ଏତାକୁ, ମୁଲୁ ଲାଷ୍ଟ ଯାକିର୍ ଦେଖବ, ମୁଇଁ କାଁ ସଜା ଦେଲି ପ୍ରୀତିର ବାପା ଘରକୁ। ଯେତ୍କିଟା ତୁନେ ଲଗାମି କହେମି, ରେଟ୍ ଥାଉ କି ଯେନ୍ତା ଥାଉ, ହେଥିର୍ ବଦଲା ନାଇଁ ପାଲକି ଆନ, ଆମୁଲ ଖାଇକରି ଚଲେଇ ଦିଅ ବେଲେ କାଣା ମୁଇଁ ଲଗଉଛେ, ତମେ କାଏଁ ଯେ ନେବ ବୋଲିକରି ମୁଇଁ ଝଗଡ଼ା ଲାଗଲି। ଆଉ ଏଇଟା ପାତଲଘଣ୍ଟା ଧୁଇବାର୍ ଲାଗି ପାଏନ୍ ଆଉ ଚକୁ, ଏଇଟା ପ୍ରୀତି ନିନିକେ ଅନେଇ କହିଲି, ଅନେଇ କହିଲି ବେଲେ ତାପନେ ଆନମି କହେଲା ବେଲେ ଯା ଆନବୁ କହିଲି, ଆନିଦେଲା। ଏବେ ତନବି ନିନି ପାତଲଘଣ୍ଟା ଧୁଇ ଲାଗୁଛେ ମତେ, ଗୁଟେ ଗୁଟେ କରି ଦେମି ମା ବୋଲୁଛେ। ଦେଖ, ପାଏନ୍ କେ ଶାଗ୍ ଥି ଦେଇଦେଲି, ଶାଗ୍ ଧୁଇ ତ ଯେନ୍ତା ବି ଲାଗବା ନା, ହେଥିର୍ ଲାଗି। କାଟି ଦେସି ଆଉ ତମର୍ ସଜାଟା ଟିକେ ଚିନ୍ତା କରୁଛେଁ ମୁଇଁ, ଭାବଲି ହେଟା। ତନ୍ଭି ତାର୍ ମା କେ ଦେଲା ପାତଲ୍। ଏଟା ବସିକରି ଭାବୁଛେଁ, କାଏଁ ସଜା ଦେମୁ, ତୁମେ ପାତଲଘଣ୍ଟା ଆମର୍ ଯାହା ଲଗାବାର୍ କଥା ସେଥିନୁ ତମେ ଛଡ଼େଇ କରି ନେଇଗଲ ବୋଲି ଭାବୁଛେଁ। ଆଉ ତନ୍ଭି ନିନି ଗୁଟେ ଗୁଟେ କରି ଟମାଟର ଦଉଛେ ଯେ ଖୁସ୍ ହେଇଯାଉଛେ। ମୋର୍ ବାପା ନେଇଯାଉଥିଲେ, ଦେଖ ବାପା କହୁଛେ, ଦେଖଉଛେ, ଦେଖ ବାପା କାଟୁଛେ ମୋର୍ ମା। ପାତଲ୍ ଧରିଛେ ତନ୍ଭି। କେତେ ଖୁସ୍ ସେ ହେଲେ, ମୁଇଁ ହେଲେ ଖୁସ୍। ସଜାକେ ଟିକେ ସୋର୍ କରୁଛେଁ ଯେ କାଏଁ ସଜା ଦେମି ବୋଲିକରି। ଦେଖ, ଅଧା କାଟିଥିଲି, ହେଟା ଫିର୍ କାଟି ଦେଲାନ ତନ୍ଭି ନିନି। ଯେନ୍ଥି ଯେତେ ପାତଲଘଣ୍ଟା ଦେବାର୍ କଥା, ହେତେ ଦେଲେ ହିଁ ଭଲ୍ ଲାଗ୍ସି। ଆଉ କେନ୍ଥି ନାଇଁ ଲାଗ୍ବା, ସେଥି ଜହ ଦେଇଦେବ ବେଲେ ଖଟା ଲାଗ୍ସି। ଆଉ ଯେନ୍ଥି ଦରକାର୍ ହେତି ଦେବ ବେଲେ ଭଲ୍ ଲାଗ୍ସି। ଦେଖ, ତନ୍ଭି ନିନି ଶାଗ୍ ଦେଖଉଛି। ଦେଖ, ଧୁଇ ଲାଗୁଛେ ଗଲେ ମୋର୍ କମିଆନ୍ ବେଟା। ଖାଲି ପିଲା ଛୁଆକୁ ବେଟା ନାଇଁ, ଟୁକେଲ୍ ମାନଙ୍କୁ ହେଲେ ବେଟା କହେବାର୍ କଥା। ସବୁ ପିଲା ଟୁକେଲ୍ ସବ୍ ସମାନ। ବେଟାର ହକଦାର ସଭେ। ଦେଖ, ଏଇଟା ଗୁଟେ ସଜା, ଫାଷ୍ଟ ଗୁଟେ ଟମାଟର ଲାଗି ସଜା ଏ। ଏଟା କିଏ ଚାଲ ନେବ, ବାହାରେ କହିଲି, ବାହାରେ ଥୁଇବେ, ହେନ ଚପଲ କାଁ କାଁ ମାନେ ରଖମୁ ବୋଲେ ଚାଲ ନିଅ, ହେଟା ଗୁଟେ ସଜା ଏ ବୋଲେ। ଦେଖ, ହେଦି ନିଅ। ବୋହି କରି ଏକଲା ନିଅ କହିଲି, ବାହୁବଲି, ମାଗୋ ବାହୁବଲି ଦେଖିକରି ନେଇଗଲେ ନା ଏକଲା। ଓଜନ ତ ବହୁତ ଲାଗୁଛେ। ଯେନ୍ ଯେନ୍ତା ସଲ ଆପନା ଗୁଟେଟା, ତଥାପି ମୋର୍ ମନ୍ ନାଇଁ ବୁଝଲା। ଆଉ ଗୁଟେ ସଜା ଦେଇଦେଲି, ଆଉ ଗୁଟେ ଟମାଟର ଲାଗି। ଯୁଡ଼େ ନେଇଥିଲେ ଟମାଟର ନା, ହେଥିର୍ ଲାଗି। ଏଇଟା ସବୁ ସଫା କର କହେଲି। ଯେନ୍ ଯେନ୍ଟା ଅଛେ ସଫା କର, ଅଲଗ। ତାପରେ ପ୍ରୀତିର୍ ବାପା ଏଇଟା ଅଲଗଉଛନ୍। ଆରେ ଅଲଗେଇ ଲାଗୁଛନ୍। ଫେର୍ ଇଆଡ଼ଟା ସିଆଡ଼େ ଥୁଇଦେଲେନ, ଜରି ମାନେ ଯେନ୍ ଯେନ୍ଟା ଅଦର ଜିନିଷ୍ ସେଟା ଫିକବାର୍ କି। ଏଟା କେଭୁ ସେ ଥିଲା, କୁକୁର୍ କେ ଦେଇଦେବ ବୋଲୁଛେ। ନାଇଁ ଖାଉଁ ହେଟା କହୁଛେଁ ଦେ। କୁକୁରକେ ଡାକୁଛନ୍ ପ୍ରୀତିର୍ ବାପା ଯେ କୁକୁର ନାଇଁ ଥିଲା। ଆମର୍ ଇନ ଗୁଟେ କୁକୁର ଥିସି, ତା ନାଁ ବୁତୁଲ ଏ। ବୁତୁଲକେ ଡାକଲୁ ଯେ ନାଇଁ ଥିଲା, କାଏଁ ବେଲେ ନାଇଁ ଆଏଲା। ବେଲେ ପଛେ କା ହେଟା ଫେର୍ ଦେମୁ ବୋଲିକରି ହେଟା ରଖିଦେଇଥିଲୁ। ଏଟା ବୁତୁଲକେ ଦେବୁ। ଆଉ ତନ୍ବି ନିନି ଦେଖ ଫେର୍ ମାଙ୍ଗୁଛେ, ଆନି ଆଇଲେ ବେଲେ ରଖବ ଜହେଦି କହେଲି, ଛୁଆ ମାଙ୍ଗୁଛେ କହେଲି, ବେଲେ ହେଟା ଫେର୍ ହେଟା ଖାଇବାର୍ ଲେଖେ ନୁ ଏଟା ବୁତୁଲକେ ଦେମା, ଆଉ ରଖିଛେ ହେଟାକେ ଖାଇବୁ କହୁଛେ। ହାତ୍ କେନ୍ତା କରିଛେ ନ ଦେଖ। ହେଟାକେ ନାଇଁ ବୋଲୁଛେ, ମୁଇଁ ନାଇଁ ଦେବ, ଏ ବୁତୁଲକେ ନି ଦେମା ବୋଲୁଛେ। ଆଦେ ଆଉ ରଖିଛେ ଦେଖ। ଆଉ ଫେର୍ ଅଛେ, ହେଟା ଇ ବ୍ରେଡ୍‌କେ ଦେଇଦିଅ କହୁଛେ। ପାରୁଟି କହେସୁଁ ଆମେ, ତମେ ମାନେ କାଣା କହେସ, ବ୍ରେଡ୍ କହେସ କି ପାରୁଟି କହେସ କି ଆଉ ଫେର୍ କାଣା କହେସ କି? ଦେଇଦେଲୁ କି ଖୁସ୍ ହେଇଗଲା, ୟାହୁ, ମତେ ମିଲିଗଲା କହୁଛେ। ତନ୍ବି ନିନି ଖୁସ୍ ବହୁତ ଅଛେ, କେନ୍ସି ଖାଇବାର୍ ଜିନିଷ୍ ଦେଇଦେବ ନା ବହୁତ ଖୁସ୍। ଭାତ୍ ଦେଲେ ହେଲେ କି ଦୁକାନର୍ ସାମାନ ଯେନ୍ସିଟା ଦେଲେ ହେଲେ। ଗହଦି ଗଲେ ନା। ଆମର୍ ଝଣ୍ଡାଟା ଟିକେ ଏନ୍ତା ହେଇଯାଇଛେ, ନାଇଁ, ଖୁଚା ହେଇଛେ, ତା ମାନେ ହଲା ହେଇକରି ଖୁଚା ହେଇଛେ ଏଟା ଟିକେ। ମତେ ସରି ମାଗୁଛନ୍। ସରି, ଆଉ ପାତଲଘଣ୍ଟା ନାଇଁ ମାଗେ, ତୁମର ମନ ଇଚ୍ଛା ରାନ୍ଧ କହେଲେ। ବେଲେ ଆମେ ଖାଇ ବସ୍ମୁ, ଆର୍ ଲାଗି ଏଟା ବନ୍ଢଉଛେ। ଖାଏମୁ ବେଲେ ବନ୍ଢେଇ ଦେସି କହେଲି। ପ୍ରୀତିର୍ ବାପା ମାଫି ମାଗଲେ ନ, ଯାହାକେ ଯେନ୍ ତୁନ୍ ଥି ଯେତ୍କି ଦରକାର ହେତ୍କି ତ ହିଁ ମୁଇଁ ଲଗାସି। ବେଲେ ସେଥିର୍ନୁ ମୋର୍ ଲାଗି କାଏଁ ଯେ ତାପନେ ଇଟା ନେଇଗଲେ ବେଲେ ହେତି ରଶ୍ମି ଦି ଦୁଇଟା ସଜା ଦେଇଦେଲି ବେଲେ ସରି ମାଗଲେ। କେନ୍ତା ଲାଗଲା ଆଜିର ଭିଡିଓ ଯେ କମେଣ୍ଟ ନିହାତି କରବ। ଆମର୍ ଭିଡିଓକେ ଲାଷ୍ଟ ଯାକି ଦେଖବ। ଦେଖ ବନ୍ଢେଇ ଦଉଛେ। ଆଉ ଏଛେନ୍ ଘରୁ ବାହାର କରବାର୍ ନୁ ବେଲ୍ ବୁଲଲାନ। ବେଲ୍ ବୁଲଲେ ଘରୁ ନାଇଁ ବାହାର କର। ଆଉ ଇଟା କୁନାନୁ ରଖିଦେଇଛେ। ଅଧା ମାନେ ତ ବେଲ୍ ବୁଲଲେ ନାଇଁ ଫିର୍ ବନ୍ଢନ୍, ଲେକିନ୍ ବନ୍ଢେଇ ଦଉଛେ, ଲେକିନ୍ ଘରୁ ବାହାର ନାଇଁ କରବା। ତୁନ୍ ରାନ୍ଧିଦେଲିନ, ତୁନ୍ ରାନ୍ଧିଦେଲିନ। ପ୍ରୀତିର୍ ବାପା ଟିକେ ଇଟା ଘାଣ୍ଟି ଦେଖୁଛନ୍। ତନ୍ବି ନିନି ଦେଖ ବ୍ରେଡ୍ ଖାଉଛେ। ଆଉ ଇଆଡ଼େ ମୁଇଁ ଚଟନି ଖଞ୍ଜା କରିଦେସି କହେଲି। ଗୁଟେ ତୁନ୍ ରାନ୍ଧିଥିଲୁ ବେଲେ ଗୁଟେ ତୁନ୍ ଥି ଆମେ ମାନେ ତ ଖାଇଦେମୁ, ପ୍ରୀତି ନିନି ନାଇଁ ଖାଏ, ସେ ଟିକେ ଚଟକ୍ ମଟକ୍ ବାଲା ଏ ବେଲେ ହେଥିର୍ ଲାଗି ନ ମସଲା ଦେଖ ରେଗେଡ଼େ ରେଗେଡ଼େ। ଚଟନି ବାଟି। ଲେସୁନ୍ ଚଲଉଛେ ଚଟନି ବାଟବାର୍ ଲାଗି। ଟମାଟର ଯୁଡ଼େ। ଏଛେନ୍ ତାପରେ ନ ଦେଖ ଆଇନ୍ ଦେଲେ ପ୍ରୀତିର୍ ବାପା ଏଦେ। ଆଉ ସଜା ନାଇଁ ଲାଇକ୍ ବେଲେ ଭଲ୍ କାମ୍ କଲ, ସଜା ପାଇଲ ବେଲେ ପାତଲଘଣ୍ଟା ଯୁଡ଼େ ଫିର୍ ଦେଲ ବୋଲିକରି ଇଟା ଭାବୁଛୁଁ। ଆଉ ତାହାକୁ ତ ମାଫି ମିଲି, ତାପରେ ମାଫି ମାଗଲେ ନ, ତାହାକୁ ମିଲଲା ନ, ଯୁଡ଼େ ପାତଲଘଣ୍ଟା ଆଇନ୍ ଦେଲେ ନ। ଆରେ ବେଲକି ଏଛେନ୍ ନୁନ୍ ଦେଇଦେମା। ନୁନ୍ ଦେଇ ସାରଲେ ଚଟନି ବାଟମା। ତନ୍ବି ନିନି ମୁଇଁ ବାଟି ଯିମି ହେବା ଏଛେନ୍ ଦେଖବ। ତନ୍ବି ନିନି ମୁଇଁ ବାଟମି ବୋଲେ ନାଇଁ ବେଟା ସାନ୍ ଅଛୁ ବୋଲିକରି କହୁଛେ। ଦେଖ ଟେଷ୍ଟି ୟାମି ଚଟନି ଦେଖ। କେତେ ବଢ଼ିଆ ଦିଶବା, ଦେଖଲ କେତେ ଭଲ୍ ଦିଶୁଛେ। ଚାଟି ଦେଖଲେ ପୁରା ବଢ଼ିଆ ଲାଗ୍ବା, ଜଲଉଛେ। ଆଜିର ଭିଡିଓ କେନ୍ତା ଲାଗଲା?